ଆମର୍ ଦୀପା ମହାରାଣୀ ଇ ହିସାବର୍ ପୁରା ରିଲ୍ସ ବନାଇ ଦେଇଛେ, ସଭେ ପୁରା ହସି ହସି ଅଥା ହେଇଗଲେ। ଏନ୍ତା ରିଲ୍ସ ବି ବନାସନ୍ ବୋଲି ଆମେ ଜାନି ନାଇଁ ଥାଇ। ଜୟ ମା ସମଲେଇ। ଆମେ ସକାଲୁ ସକାଲୁ ଉଠିଗଲୁ, ଆଉ ଇତାର୍ କାରନାମା ଇଟା ଚାଲୁଥିଲା କି ମୁଇଁ ଓଜନ ବଢ଼ାମି ବୋଇଲା, ଆଉ ଇଟା ଡମ୍ବଲ ଉଠଉଛେ ସଲା କି ମୋର୍ ବଡି ଟିକେ ବନାମି, ପିଲାମାନଙ୍କୁ ଧୁମ୍ ପିଟମି ବୋଇଲା। 10 ଥର କର ବୋଇଲୁ କି 10 ଥର ଥି, ଆ ଦେଖ, 10 ଥର ଭିତରେ ଇ କେନ୍ତା ହେଇଗଲା, ଡମ୍ବଲ ଉପରେ ଇ ନ ପଡ଼ିଯିବା, ଚିପଟି ଯିବା ଲେଖେ ଲାଗୁଛେ। ତାପରେ ଆମେ ଭାବଲୁ କି ସଲା ଇ କରି ନି ପାରେ ବୋଲି ଟିକେ ଗପସପ କରି ପକାଲୁ, ତୁଇ କେଭେ ଓଜନ ବଢ଼ାବୁ, କାଣା କରବୁ, ସଲା ଏତେ ଖାଏସୁ, କିଛି ଥିର୍ ଲାଭ୍ ନି ବୋଲି ଇ ବହେନଟା କହୁଛେ। ଇ କହେଲା କି ଚାଲ, ହେଇଗଲା, ବହୁତ କଥା ଲାଗିଦେଲ ମତେ, ଏଛେନ୍ ତୁମେ ପେଣ୍ଟିଂ କର ଆଉ ମୁଇଁ ଟିକେ ଶାଢ଼ୀ ପିନ୍ଧମି ବୋଇଲା ବେଲେ ତାକେ ଟିକେ ରେଡ଼ି ସେଡ଼ି କରିଦେଲୁ। ଏଇଟା ଫଟୋସୁଟ୍ ଚାଲିଛେ, ହିରୋଇନ୍ କମ୍ ନି ବଲବ ଇତା, କିଏ ପୁରା ହିରୋଇନ୍ ଲେଖେ ଫଟୋସୁଟ୍ କରୁଛେ। ଆଉ ମୁଇଁ ଇନ ସଲା ବୋର୍ ହଉଛେଁ। ମୋର୍ ସାଙ୍ଗେ ଆଉ ଜଣେ ବୋର୍ ହଉଥିଲା, ସେଟା ହଉଛେ ଆମର୍ ବାବୁ ଛୁଆ। ଇ ତାକୁ ଇଗ୍ନୋର ପୁରା ମାରିକରି ଇ ବାଟୁ ଭାଗି ଦଉଥିଲା। ମୁଇଁ ଟିକେ ଭିଡ଼ିଓ କରମି ବୋଇଲି ଯେ ମତେ ବି ଇଗ୍ନୋର ମାରିଦେଲା, ଖୋ ବୋଲିକରି ଆଟିଟ୍ୟୁଡ୍ ମାରିଦେଲା ଟିକେ। ଆଉ ମୁଇଁ ତାକର୍ ବୋର୍ ଦେଖିକରି ପୁରା ବିରବିତା ହେଇକରି ମୟା ଗୁଟେ ଛିଡ଼ାଲି ଯେ ସେ ମୟାଟା ଚାବି ବି ନି ହଉଥି। ସଲା ଏତେ ପୁରା ଟାଣ୍ ଥିଲା ନି କହ, ପାଚେ ବି ନୁହେଁ। ଆଉ ମୁଇଁ ସେଟାକେ କେତରୁଛେଁ ବୋରିଂ ହେଇକରି, ଆଉ କାଣା ହେଲେ କରବ? ଫେର୍ ଇ ତାକର୍ ପାଖକେ ଗଲି, ଭାଏଲି ତାକର୍ଟା ସରି ଯାଇଥିବା ନ ବୋଲି, ବାକି ସରି ନି ଥେଇ ନ। ବୋଇଲେ ଇ ତାକେ କିଲ୍ଲାଲି ଆଉ ଚାଲ୍ ବାହାରକେ ଯିମା, ଟିକେ ବୁଲି ବୁଲା କରି ଆଏମା ବୋଲି। ବୋଇଲେ ବୁଲି ଯିମା ତ ଖାଏମା ଜରୁର୍ ବୋଇଲା। ଆଉ ବହେନ୍ ଗୁଟେକେ ଡାକଲା। ବହେନ୍ ଗୁଟେକେ ଡାକଲା ବୋଇଲେ ତାର୍ ସାଙ୍ଗେ ବି ଆମେ ଟିକେ ଖାନା ପିନା କରିଦେଲୁ, କାହିଁକିନା ବହୁତ ଜୋର୍ ଭୋକ୍ କରୁଥିଲା। ଇତାର୍ ନାଟକ୍ ଦେଖି ଦେଖି ସକାଲୁ ପୁରା ଆମକୁ ବି ଭୋକ୍ କରିଦେଇଥିଲା ନ। ଆଉ ମୁଇଁ ଇଟା ଟିକେ ଫଟୋ ହେବାର୍ ଲାଗି କଲି ବେଲେ ଇମାନେ ପୁରା ସାଙ୍ଗେ ପୁରା ଦୁହେଁ ଏନ୍ତା ଚାଲି ଚାଲି ଯାଉଛନ୍ ଯେ ମତେ ନ ପାସରି ଦେଲା ନ ଦୀପା। ମୁଇଁ ଆଇଛେଁ କି ନାଇଁ ଯେ କିଏ ଜାନିଛେ, ଇତାର୍ ସେନେ ନି ଆସି ଲେଖେ ଲାଗଲା। ଇତାର୍ ସେନେ ପୁରା ଟୋରୋ ଟୋରୋ ଭାଗି ଦଉଛେ, କାଣା ଗୁଟେ ଘିନ୍ମା ବୋଇଲେ ନି ବୋଲୁଛେ। ତାପରେ ସେ ବହେନ୍କେ ଛାଡ଼ଲୁ ତାର୍ ରୁମ୍ ନ, ଏଇଟା ଯାଉଛୁଁ, ଏତ୍କି ଥି ରଖୁଛେଁ, ରାଧେ ରାଧେ।